ହ୍ୟାଲୋ ଦୋସ୍ତ, ମାଇ ୟୁଟ୍ୟୁବ୍ ଚ୍ୟାନେଲ୍ ଆଉ ସ୍ୱାଗତ କରୁଛେଁ। ଚାଲୁନ୍, ଆପଣଙ୍କୁ ଇହାଦେ ଭିଡ଼ିଓ ଷ୍ଟାର୍ଟ କର୍ମା। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଚାଲୁନ୍। ଇଟା ଦେଖୁନ୍, ଆମେ ଆଗଲପୁର ବାହାରି ଗଲୁନ, ଗାଡ଼ିରେ ବସିଗଲୁ। ଚାଲୁନ୍, ମୁଇଁ ଇଟା ଆଗଲପୁର ପହଞ୍ଚି ଗଲୁନ। ବସ୍ତା ଇଟା ଦେଖୁନ୍, ତ ବସ୍ତା ମାନେ ସବୁ ବାହାରି ସାରିଲୁନ। ଇଟା ଆମେ 30ଟା ବସ୍ତା। ଇଟା ଦେଖୁନ୍, ତାକର୍ ଗୁଦାମ ହେ, ଲେଖା ହେଇଛେ ପୋଷ୍ଟର। ଆଉ ଇଟା ଆଗଲପୁର ରାସ୍ତା ଅଛି, ଦେଖୁନ୍, ମୁଇଁ ଦେଖେଇ ଦଉଛେଁ ରାସ୍ତା କେ। ଇଟା ମୁଇଁ ଇଟା 10ଟା ନଉଛେଁ। କେତେଟା ହେଲା? କେତେଟା ହେଲା? ଦେଖୁନ୍, ଇଟା ରାସ୍ତା ଆଗଲପୁର। ଇଟା ସୋରୁମ୍ ପାଖେ ଅଛି। ବସ୍ତା ଆପଣମାନେ ଯଦି ନେଇଯିବେ ବୋଇଲେ ଧାନ ବସ୍ତା ହେତ୍କି ଆଗଲପୁର ସୋରୁମ୍ ପାଖେ ଅଛି, ହୋଣ୍ଡା ସୋରୁମ୍ ର। ଏ ହୋଣ୍ଡା ସୋରୁମ୍ ହେ। ତଲକୁ ବିଲେଇ ଦେଖ କେନ୍ତା ମାର୍ ଲଢୁଛନ୍ ଯେ। ଗାଲି ଜାଗା ପୁରା ଲଢ଼ଲା ମତନ୍ ଲଢୁଛନ୍। ଆପଣ ଦେଖୁନ୍ ଭିଡ଼ିଓ। ଇଟା ଦେଖୁନ୍, ଗାଲି ଲଢୁଛନ୍। ଚାଲୁନ୍। ଇଟା ଦେଖୁନ୍, ଇଟା ଧୁଇବେ। ଆଜି ବୁଧବାର ହେ ବୋଲେ ପାଏନ୍ ବର୍ଷୁଛେ ବୋଲେ ସୁଧା କୁପଡ଼ାରେ ସବୁ ପୁଛା ହଉଛେ ଘର୍। ସବୁ ଉଦା ଉଦା କପଡ଼ାରେ ପୁଛା ହଉଛେ। ଦେଖି ଦଉଛେ। ଇଟା ଛତି। ଆଉ ଇଟା ଦେଖୁଛନ୍, ଇଟା ମୋବାଇଲ୍ ଦେଖୁଛନ୍। ଯାଏ ଦେମି ବୋଲଛନ୍ ଇଟା। ଇଟା ଦେଖୁନ୍। ଦେଖୁଛନ୍ ଇଟା। ଇଟା ଦେଖୁନ୍, ଇଟା ଦେଖ, ସବୁ ଇଟା ଧୁଉଛନ୍। ଇଟା ଧୁଇ ସାରିଲେନ। ଏ କ୍ୱାର୍ଟର ତ ଧୁଇ ସାରିଲେନ, ଇଟା ଯିବାର୍ ଲାଗି ମନା କରୁଛନ୍ ମତେ, ଭିତରକେ ନି ଯାଅ ବୋଲଛନ୍। ବୋଲେ ନି ଯିବାର୍। ହଁ, ଧୁଅ, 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 ଭଲ୍ କରି ଧୁଅ, ଧୁଅ, ଭଲ୍ କରି। ଇଟା ଦେଖୁନ୍, ପାଏନ୍ ବର୍ଷୁଛେ ପୁରା, ଫୁଟେ ଫୁଟେ ପଡୁଛେ ଇଟା, ପୁରା ଅନ୍ଧାର ହେଇଯାଇଛେ। ଜହ ନି ପଡ଼ବାର୍, ଫୁଟେ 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 ପଡୁଛେ ଇଟା ଦେଖୁନ୍। ଇଟା ରାହାଡ଼ି ସବୁ ସରିଗଲାନ, ଫେର୍ ଫୁଲ୍ ଫୁଟୁଛେ। ଦେଖୁନ୍। ପୁରା ଅନ୍ଧାର ହେଇଯାଇଛେ ହଲ। ନିକେ ଦେଖୁନ୍, ଇଟା ପୁରା ଅନ୍ଧାର ଦିଶୁଛେ। ଚାଲୁନ୍, ମୁଇଁ ଘର୍ ଦେଖୁଛେଁ, ଇଟା ଟିଭି ଦେଖିଛନ୍। ଇଟା ଆମର୍ ମାମୁଁ ମାନେ ଦୁଇଟା ବସିଛନ୍, ଟିଭି ଦେଖୁଛନ୍ ବୋଲେ ସିଗ୍ନାଲ ପଲେଇ ଯାଇଛେ, ଇଟା ବସିଛନ୍, ଟିଭି ଦେଖୁଥିଲେ। ଚାଲୁନ୍। ଇଟା ଧାନ ଜାଲାଟା ବତର୍ କରାହେଇଛେ, ପାଏନ୍ ବର୍ଷୁଛେ ବୋଲେ ଘରେ ରଖା ହେଇଛେ। ପାଏନ୍ ଇଟା ପଶୁଛେ ତାଲି। କରୁଛେ। ଏଟା ସବୁ ବସିଛନ୍ ଗାଁ ଖୁଲି। ପାଏନ୍ ଜହ ନି ବର୍ଷିବା, ଟିକେ ଟିକେ ବର୍ଷୁଛେ। ଇଆଡ଼କେ ଦେଖୁନ୍, ଇଆଡ଼େ ହେଲେ ସବୁ ପାଏନ୍ ବର୍ଷୁଛେ। ସେ ମୂଷା ପୁରା ଗାଁ ଖୁଲି ଯାକ ଅଛେ। ଏଟା ଦେଖୁନ୍। ଚାଲୁନ୍, ଇହାଦେ ଇଣ୍ଡକ୍ସନ୍ ଟିକେ ଦେଖିଦେମା। ଇଣ୍ଡକ୍ସନ୍ ଟିକେ ତାର୍ ତୁରି ବାନ୍ଧିଦେମା, ସଫା କରିଦେମା। ସବୁ ଧୁଇ ଦେଇଛନ୍ ବୋଲେ କରିଦିଅ ଟିକେ। ସିଆଡ଼େ ପୁଛି ସାରିଲେନ। ଏଟା ଦେଖୁନ୍। ଇଣ୍ଡକ୍ସନ୍‌କେ ଅଲଗା ନ ରଖିଛନ୍। ଏଟା ପୁଛବେ ବି, ସବୁ ପୁଛି ପୁଛା ସାରିଲେନ। କାଲ୍‌କେ ଗୁରୁବାର ବସାବେ ବେଲେ ଏକାଥରେ ଛାଡ଼ି ଦେଇଛନ୍। ଏ ସବୁ ରଖା ହେଇଛେ। ଧାନ୍ ଧୁନି। ଇହାଦେ ଆପଣଙ୍କୁ ଚାଲୁନ୍ ଭିଡ଼ିଓ ଦେଖୁଛେଁ ଟିକେ। ଦେଖ। ଇଟା ଦେଖ, ସଫା ଟିକେ କରିଦେମା, ସଫା କରିଦେବା ବୋଇଲେ ଲଢୁଥିଲେ ବୋଇଲେ ସଫା କରିଦେଲି ଟିକେ। ନାଇଁହେଲେ ସଫା ନି କଲେ ଇଣ୍ଡକ୍ସନ୍ ମଇଲା ସବୁ ଢୁକି ଢୁକି ଲାଷ୍ଟକେ ପୁଡ଼ି ଯାଏସି ଗଲା, ମଇଲା ଢୁକି ଗଲେ ତାର୍ ନିଆଁ ଯେ ମେଟାଟା ସବୁ ମାନେ ବି ଭିତରେ ପୁଡ଼ି ଯିବା ନି ସଫା କଲେ। ମାସକ ଥରେ ଯେନ୍ତା ହେଲେ ବି ସଫା କରବ ଇଣ୍ଡକ୍ସନ୍। ଏଟା ଦେଖୁନ୍, ରୁବେନ୍ ଏଟା ପେଣ୍ଟ ସବୁ ଛିଣ୍ଡିଛେ, ଧୁଆରୁଛେ, ଏନ ରଖୁଛେ। ଘରକେ ନେବା ଇହାଦେ। ଏନ ପେନ୍ ବର୍ଷୁଛେ ବୋଇଲେ ଏନ ସବୁଦିନ ରଖ୍ସି ବୋଇଲେ ଇହାଦେ ପେନ୍ ବର୍ଷୁଛେ, ଏନ ରଖୁଛେ। ସରିଗଲା। ଚାଲୁନ୍। ଏଟା ଗାଧେଇ ଯିବାର୍‌କେ ବାହାରୁଛନ୍। ଏଟା ମୂଲା ଦେଖ ଆନି ଦେଇଛନ୍, ବର୍ଷା ଆନି ଦେଇଛେ ମୂଲା ଖାଇବାର୍ ଲାଗି। ଏଟା ମୁଇଁ ଲଗେଇ ଲୁଗା ରେଡି କରିଦେଲି। ଚାଲୁନ୍, ଏଟା ଆମର୍ ଭେଣ୍ଡାର ସବୁ ସାମାନ୍ ମାନେ ରଖିଛୁଁ। ପାଏନ୍ ବର୍ଷୁଛେ ଯେ ସେ ଜାକି କୁଚି ରଖିଦେଇଛୁଁ। ଧାନ୍ ସବୁ ଏଟା ସେ ପୋଲ୍ ହେ, ସେ ଜାଲା ଯେନ୍ ଏଟା ରଖିଦେଇଛୁଁ, ଏଟା ପକେଇ ଦେଇଛୁଁ। ଆରୁ ଏଇଟା ପାଏନ୍ ନି ଆଏବା ବୋଲି ମାଏଟ୍ ଟିକେ ଛିପି ଦେଇଛୁଁ। ଏଟା ଦେଖ, ଫ୍ଲିପକାର୍ଟରେ ସାମାନଟେ ହେଇଥିଲା ବୋଲେ ଆପଣଙ୍କୁ ଦେଖୁନ୍, ମୁଇଁ ଫାଡୁଛେଁ, କେନ୍ ସାମାନ ହେଇଥିଲା ଯେ। ଷ୍ଟାଣ୍ଡ ମୁଆଁ ହେଇଥିଲା ବୋଲେ ତ ଆପଣଙ୍କୁ କହିଦଉଛେଁ। ଦେଖୁନ୍, ଏଟା ଭିତରେ କେନ୍ତା ଷ୍ଟାଣ୍ଡ ହେଇଛେ। ଜହ ବଡ଼ଟା ନି ମଗେଇ ବୋଲେ ଛୋଟଟା ଗୁଟେ ମୁଆଁ ହେଇଥିଲା। ଦେଖୁନ୍, ପାନି ଭିଜି ଭିଜି ହେଇଥିଲା ସେ। ବୋଲେ ଫୋନ୍ କଲା ବେଲେ ନେଇ ଆସ, ତୁମର ପାର୍ସଲଟେ ହେଇଛେ ବୋଲେ ମୁଇଁ ଆନି ପକାଲି। ଏଇଟା ଷ୍ଟାଣ୍ଡ ମୁଆଁ ହେଇଥିଲା। ଏଟା ଦେଖୁନ୍। ଚାଲୁନ୍, ଭିଡିଓ ଲାଷ୍ଟ ଯାକେ ଦେଖୁନ୍, ଟିକେ ଲମ୍ବ ହେଇପାରେ। ଏଟା ଦେଖ, ଜହ ବଡ଼ଟା ନାଇଁ, ସେ ଛୋଟା ଏଟା ଯେନ୍ତା ଦେଖୁଛ ପୁରା ହେନ୍ତା ରହେ। ଏଟା ଦେଖ। ଷ୍ଟାଣ୍ଡ ଅଛି, ଷ୍ଟାଣ୍ଡକେ ଫାଡ଼ି ଦେଲା। ଏଟା ଦେଖ ଷ୍ଟାଣ୍ଡ। ଛାଟ୍ କର୍ମା ଇହାଦେ। ଏଟା ବ୍ଲୁଟୁଥ୍ ଦେଇଛେ, ବ୍ଲୁଟୁଥ୍। ଷ୍ଟାଣ୍ଡ ଯେନ୍ତା ବୋଲେ ହେନ୍ତା ହେବା, ବାଁକ୍ ଟେକ୍ ଛାଟ୍ ପାଟ୍ ଯେନ୍ତା କରବ ହେନ୍ତା ହେବା ହେଲା। ଏଟା ବ୍ଲୁଟୁଥ୍ ଏ, ଯେନ୍ତା ମୋବାଇଲ୍ ଫଟୋ ଫୁଟା, ଭିଡିଓ ଫୁଟା ସବୁ କରବାର୍ କେ ଦେଇଛେ। ଆଉ ଏଟା ଦେଖ, ମୋବାଇଲ୍ ରଖମା, ଆରୁ ଏଟା ବାଁକ୍ ଟେକ୍ ଯେନ୍ତା ବୋଲେ ହେନ୍ତା ରଖି ହେବା। ଛାଟ୍ ରଖଲେ ବି ହେବା, ବାଁକେ ରଖଲେ ବି ହେବା। ଦେଖ। ଏଟା ଲମ୍ବ ବି ହେବା। ଆଉ ଏଟା ଲମ୍ବ ହଉଛି, ଲମ୍ବ ଯେତେ ଲମ୍ବ ହବ ହେତେ ଲମ୍ବ ହେବା। ନାଇଁ, ଯେତେ ଦେଇଥିବା ହେତେ ଲମ୍ବ ହେସି। ଆରୁ ଏଟା ଷ୍ଟାଣ୍ଡ ଥିବ, ଏଟା ଫାଡ଼ି ହେବା। ଆପଣ ଚାଲୁନ୍, ମୁଇଁ ଫାଡ଼ି ଦେଉଛେଁ ଏଟା ଟିକେ। ବୋଲେ ଟିକେ ଲେଟ୍ ଲାଗୁଛେ, କା'ରେ ଗୁଟେ ହାତେ ମୋବାଇଲ୍ ଧରିଛେଁ ଆରୁ ଗୁଟେ ହାତେ ସୁଟିଂ କରୁଛେଁ ବୋଲେ ହେଥିର୍ ଲାଗି ଗୁଟେ ହାତେ ଏଟା କରୁଛେଁ। ତ ଷ୍ଟାଣ୍ଡ ଫ୍ରି ହେବା ପୁରା। ଯେନ୍ତା ବୋଲବେ ହେନ୍ତା ହେବା ପୁରା। ଛାଟ୍ କଲେ ବି ଛାଟ୍ ହେବା। ମୋବାଇଲ୍ ଭଲ୍ କରି ପୁରା ଥୁଇ ହେବା। ଚାଲୁନ୍, ମୁଇଁ ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଚାଲୁନ୍, ନେକ୍ସଟ ଭିଡିଓରେ ଦେଖା ହେମା।